ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ଆଜି ପୁଣି ମୁଇଁ ନେଇକିନା ଆଇଛେଁ କିଛି ନୂଆ ନୂଆ ଟିପ୍ସ ଆଣ୍ଡ ଟ୍ରିକ୍ସ, ଯେନ୍ଟା କି ଆପଣଙ୍କ ଡେ ଟୁ ଡେ ଲାଇଫ୍ରେ ବହୁତ ୟୁଜଫୁଲ୍ ସାବିତ ହେବା। ଯଦି ଫ୍ରେଣ୍ଡସ୍, ଆପଣଙ୍କୁ ଭିଡ଼ିଓ ଭଲ୍ ଲାଗୁଛେ ତ ଗୋଟେ ଲାଇକ୍ କରବେ, ଆଉ ଚ୍ୟାନେଲ୍ରେ ଯଦି ନ୍ୟୁ ଅଛନ୍ ତ ପ୍ଲିଜ୍ ଫ୍ରେଣ୍ଡସ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଉ ଲେଟ୍ ନି କରିକିନା ଚାଲୁନ୍ ଶୁରୁ କର୍ମା ଆମର୍ ଭିଡ଼ିଓଟା। ଫ୍ରେଣ୍ଡସ୍, ଆମେ ଯେତେବେଲେ ମାର୍କେଟରୁ କେଲା ଆନିକିନା ଆସୁଛୁଁ, ଆଉ ଏବେ ତ ଗରମ ଦିନେ କେଲା ଏତେ ଜଲ୍ଦି ମାନେ ଖରାପ ହେଇଯାଉଛେ, କଲା କଲା ହେଇଯାଉଛେ ଆଉ ବହୁତ ଜଲ୍ଦି ଖରାପ ହେଇଯାଉଛେ। ତ ଆମେ ତାର୍ ଲାଗି କାଣା କର୍ମା ନା ଫ୍ରେଣ୍ଡସ୍, ଆମେ ଗୋଟେ ଛୋଟ୍ ଜାଗାରେ ଆମେ କିଛି ପାଣି ନେଇଯିମା ଫ୍ରେଣ୍ଡସ୍। ଆଉ ପାଣି ନେଇକିନା କାଣା କର୍ମା ନା, ଯେନ୍ କେଲା, ହାଲକା ପାଣି ନେବେ, ବେଶୀ ନି ନେବେ, ମୁଇଁ ଯେତ୍କି ନେଇଛେଁ। ଆଉ ତାକେ କେଲାର ଉପର ଭାଗଟା କାଣା କର୍ମା, ସେଥିରେ ଆମେ ଟିକେ ଡୁବେଇକି ରଖିଦେମା। କେଲା ଆମର୍ ସବୁବେଲେ ଫ୍ରେଶ୍ ରହେବା ଫ୍ରେଣ୍ଡସ୍, ଏନ୍ତା। ଆଉ ଯଦି ଇଟା ନି ହଉଛେ ତ ଆପଣ ସିଲଭର ଫଏଲ୍ ବି ଆପଣ ଦେଇପାରବେ। ବାକି ଯାହାନି ସିଲଭର ଫଏଲ୍ ନିନ, ସେ ଏନ୍ତା ଟିକେ ଗିନାରେ ପାଣି ଦେଇକିନା ରଖ୍ବେ, କେଲା ଆମର୍ ବେଶୀ ଦିନ ଆମେ ୟୁଜ୍ କରିପାରମା ଫ୍ରେଣ୍ଡସ୍। ତ ମୋର୍ ସେକେଣ୍ଡ ଟିପ୍ସ ହଉଛେ ଫ୍ରେଣ୍ଡସ୍, ଆମେ ଯେନ୍ ସେଓ ଯେତେବେଲେ ଖାଉଛୁଁ, ତ ଆମେ ସବୁ ଛୁଆମାନେ କାଣା କରସନ୍ ନା, ପିଲ୍ କରିକି ହିଁ ଖାଏସନ୍। ତା ଛାଲିକେ ଆମେ ଛଡ଼େଇକି ଖାଇଦେସୁଁ। ଆଉ କାଣା କରସୁଁ, ଛାଲିକେ ଆମେ ଫିକି ଦେସୁଁ, କିଛି ୟୁଜ୍ରେ ନି ଆସେ ସେଟା। ତ ଆଜି ଫ୍ରେଣ୍ଡସ୍, ତାକେ ଆମେ ଗୁଟେ ୟୁଜ୍ରେ ଆନ୍ମା, ଯେନ୍ଟାକି ଆମେ ଛାଲି ଛଡ଼ଉଛୁଁ ସେଟା। ଦେଖିବେ କେତେ ବଢ଼ିଆ ସେଟା ୟୁଜ୍ରେ ଆଏସି ଆଉ କେତେ ମାନେ ଭଲ୍ ଜିନିଷ୍ଟେ, ଆମେ ସେଟା ଆମେ ଫିକି ଦେସୁଁ। ଆମେ ଇଟାକେ କାଣା କର୍ମା ନା ଫ୍ରେଣ୍ଡସ୍, ଆମେ କାଣା କର୍ମା ନା ଫ୍ରେଣ୍ଡସ୍, ସେ ଛାଲିଟା ଆମେ ନି ଫିକିକିନା ଆମେ ନେଇଯିମା, ଆମେ ଗ୍ଲାସେ ପାଣି ନେଇଯିମା। ଆଉ ଗ୍ଲାସେ ପାଣିରେ ଆମେ କାଣା କର୍ମା, ସେ ଛାଲିଟା ଯେନ୍ଟା ଅଛେ ସେଟା ଆମେ ଦେଇଦେମା ଆଉ ଘଣ୍ଟେ 2 ଘଣ୍ଟା ଲାଗି ଆମେ ସେଟାକେ ଆମେ ଏନ୍ତି ଛାଡ଼ି ଦେଇଥିମା ଫ୍ରେଣ୍ଡସ୍। କାଣା ହେବା ନା, ସେ ଯେନ୍ ଆମର୍ ଇଏରେ ଯେନ୍ ଭିଟାମିନ୍ ରହୁଛେ, ସେଟା ଆମର୍ ପାଣିରେ ମିକ୍ସ ହେଇଯିବା। ସେ ପାଣିକେ ଯଦି ଆମେ ପିମା ବେଲେ ସେଟା ଆମର୍ ସ୍କିନ୍ ଲାଗି ବହୁତ ବଢ଼ିଆ ଏ, ତ ୱେଷ୍ଟ ନି କରବେ। ତ ନେକ୍ସଟ ଆସ୍ଲା ଆମର୍ ଦାଲି ଡବାରେ। କିଛି ଦିନ ଆମେ ଯଦି ଦାଲି ୟୁଜ୍ ନି କରୁଛୁଁ, ତ କାଁ ହେସି ନା, ସେଥିରେ ପୋକ୍ ହେଇଯିସନ୍। ତ ମାନେ ବେଶୀ ଦିନ ଆମେ ଷ୍ଟୋର୍ ବି କରି ନି ପାରୁ, ଗୁଣ୍ଡ ଗୁଣ୍ଡ ହେଇକିନା ପୋକ୍ ହେଇଯିସନ୍। ତ ତାକେ କାଁ କର୍ମା, ଆମେ ଚାର୍ ପାଞ୍ଚଟା ଏନ୍ତି ଶୁଖିଲା କଞ୍ଚା ଲଙ୍କା ଆନ୍ମା, ଆଉ ସେଟା ଆମେ ଦାଲି ଡବାରେ ଦେଇକିନା ମିକ୍ସ କରିକିନା ରଖିଦେମା। ସେ ମିର୍ଚାର ଇଏରେ, ସ୍ମେଲ୍ରେ ଆମର୍ କିଡ଼ା ମକଡ଼ା ଇଏ କିଛି ବି ଇଟା ଆମର୍ ନି ହୁଏ, ଆଉ ଦାଲି ଆମର୍ ବେଶୀ ଦିନ ଯାଏ ବି ସେଫ୍ ହେଇକି ରହେବା। ନେକ୍ସଟ ଫ୍ରେଣ୍ଡ, ଆମର୍ ଦୁଇଟା ଚାମଚ। ଆପଣ ଦେଖିଲେ ଜାନିପାରବେ କେତେ ୟୁଜଫୁଲ୍ ଟିପ୍ସ ଏଇଟା, ନାହେଲେ ନି ଜାନିପାରନ୍। ଆମେ ଦୁଇଟା ଚାମଚ ନେମା ଆଉ ଦୁଇଟାକେ ଏନ୍ତା ଅପୋଜିଟ୍ ସାଇଡ଼୍ରେ ଆମେ ଏନ୍ତା ଜଏଣ୍ଟ କରିଦେମା। ଦେଖୁନ୍ କେତେ ବଢ଼ିଆ ଜିନିଷଟେ ଏଇଟା ବନିକି ରେଡ଼ି ହେଇଯିବା ଏଛେନ୍। ଆମେ କାଣା କର୍ମା, ଚାମଚର ବ୍ୟାକ୍ ସାଇଡ଼୍ରେ ଆମର୍ ଯେନ୍ ରବର ବ୍ୟାଣ୍ଡ ରହୁଛେ, ସେଟା କାଣା କର୍ମା, ଆମେ ଲଗେଇଦେମା ଏନ୍ତା ମଝି ତା ତଲକେ ପୁରା। ଦେଖୁନ୍ କେତେ ବଢ଼ିଆ ଚିମଠା ଗୁଟେ ଆମର୍ ରେଡ଼ି ହେଇଗଲା ଏଇଟା ଫ୍ରି ଅଫ୍ କଷ୍ଟରେ। ଯେନ୍ଟାକି ଆମେ ଯଦି ଆମର୍ ପାଖେ ଚିମଟା ନିନ, ହଜି ଯାଇଥିସି, ଆମେ ରୁଟି ବନଉଛୁଁ ୟା କିଛି ବି ବନଉଛୁଁ, ଟିକେ ଷ୍ଟ୍ରଙ୍ଗଲି ଧରବେ ଫ୍ରେଣ୍ଡ, ନାହେଲେ ଇଆଡ଼େ ସିଆଡ଼େ ହେଇଯିସି। ଟିକେ ଷ୍ଟ୍ରଙ୍ଗଲି ଧରିକିନା ଏନ୍ତା ଉପର୍ ତଲ୍ ଦେଖୁନ୍ କେତେ ବଢ଼ିଆ କାମରେ ଏଇଟା ଆସିଯିସି। ଆମେ ରୁଟି କରିପାରମା ୟା କିଛି ହାଲକା ଫୁଲକା ଏନ୍ତା ସାମାନ ଆମେ କିଛି ବି କରିପାରମା। ତାପରେ ଫ୍ରେଣ୍ଡସ୍, ନେକ୍ସଟ ହଉଛେ ଆମେ ଯେତେବେଲେ ଅଟା ଆମେ ରୁଟି ବନଉଛୁଁ, ତ କାଁ ହେସି ନା, ଆମେ ମାନେ ବହୁତ ନୂଆ ନୂଆ ତରିକାରେ ବନାବାର୍ ଲାଗି ଚେଷ୍ଟା କରସୁଁ। ଯେତେବେଲେ ଆମର୍ ଘରକେ ଗେଷ୍ଟ ଆଏସନ୍, ଯେନ୍ତା ଭଲ୍ ଲାଗ୍ସି। ତ ଆଜି ପାନିଆର ୟୁଜ୍ରେ ଆମେ ରୁଟି ବନାମା। ଏଇଟା କାଣା କର୍ମା, ପାନିଆର ରୁଟିରେ ଆମେ ଏମିତି ଦେଇଦେମା, ଷ୍ଟ୍ରେଟ୍ ଲାଇନ୍ରେ ଦେମା ୟା ଚୌକନା ଯେନ୍ତା ଟାଇପ୍ର ବି ଦେମା। ଏଇଟା ଦେଖୁନ୍ କେତେ ସୁନ୍ଦର ଦେଖାଯାଉଛେ ରୁଟି। ଏନ୍ତା ମୁଇଁ ରୁଟି ଆପଣକେ ବନେଇକିନା ଦେଖଉଛେ। ଦେଖୁନ୍ କେତେ ସୁନ୍ଦର ଡିଜାଇନର ଦିଖ୍ସି। ଏନ୍ତା ଲୋକ୍ କିଏ କହି ନି ପାରନ୍ କି ଏଇଟା ଆମେ ପାନିଆରେ ଏନ୍ତି କରିଛୁଁ କହିକିନା। ଆଉ ଏଇଟା ବହୁତ ଦେଖବାର୍ ଲାଗି ବି ବହୁତ ସୁନ୍ଦର। ଆମର୍ ଘରକେ ଯଦି ଗେଷ୍ଟ ଆସିଛନ୍ ବେଲେ ଜରୁର ସେମାନେ ପଚରାବେ କି ଏମିତି କେନ୍ତା ହେଇଛେ କହିକି। ଆଉ ଫ୍ରେଣ୍ଡସ୍, ଯଦି ଆପଣକେ ଯଦି ଭିଡ଼ିଓ ଟିପ୍ସ ମାନେ ସବୁ ଭଲ୍ ଲାଗଲା, ତ ଗୁଟେ ଲାଇକ୍ କରବେ ଆଉ କମେଣ୍ଟ କରିକିନା ମତେ ଜରୁର ବତାବେ। ଆଉ ଚ୍ୟାନେଲ୍ରେ ଯଦି ନ୍ୟୁ ଅଛନ୍ ତ ପ୍ଲିଜ୍ ଫ୍ରେଣ୍ଡସ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଦେଖୁନ୍ କେତେ ସୁନ୍ଦର ଦିଶୁଛେ ଆମର୍ ପରାଠାଟା। ଏନ୍ତା ଆମେ ନୂଆ ନୂଆ ବହୁତ ସାରା ଏନ୍ତା ପରଠା ଆମେ ବନେଇକିନା ଆମେ ଆମର୍ ମେହମାନକେ ଆମେ ଦେଇପାରମା ଫ୍ରେଣ୍ଡସ୍।